ଆଉ ସାଙ୍ଗମାନେ ଦେଖ, ମାମା କାଣା ହେଇଛେ ଦେଖ, ସେ ତ। ଏ ବେଟା, କାଁ ହେଇଛେ ଗୋ? କାଁ ହେଲା? କିଏ ପିଟିଲା? କିଏ ପିଟିଲା? କହ ତ। କିଏ ପିଟିଲା? ମମି? ମମି ପିଟିଲା? ବାବା ପିଟିଲେ, ବାବା। ଟିକେ ଟିକେ ଦି କାନ୍ଦୁଛେ ସାଙ୍ଗମାନେ। ଏଟା ଟିକେ ଟିକେ ଲାଗି କାନ୍ଦସି। ହେଲା, ତାକେ କହିଲି କିନି, ଚାଲ ଗୁଟେ ଭିଡିଓଟେ ବନାମା, ତ ମତେ କହୁଛେ, ମୁଇଁ ନି ବନାଏ ଆଜି। ଦିଅ, ଦିଅ। ତ ନି ବନ, ମୋର କାଁ ଯାଉଛେ? ମୁଇଁ ବନାମି। ହାଁ, ବେଲୁନ। ବେଲୁନ। କେନେ ଅଛେ ବେଲୁନ? ଓ, ବେଲୁନ ପଡ଼ିଗଲା। ନିଅ ତମର ବେଲୁନ। ଆ ୟାର, ମୁଇଁ ତମର କଣ ନୌକର କାଏ? ନିଅ। ଏ ବେଟା, ଫୁଲା। କେଟା ଫୁଲା? ଦେଖୁଛ? ଖୁସ ହେଇଗଲା, ଫୁକା ଦିଟା ଦେଇଦେଲି। ଆଉ କାଣା ଦରକାର ତତେ? ଏଟା କାଲି କାଣା ଏ ଗୋ? ହାଁ? କହ ଗୋ। କହିଦେ, ଏ ଦେ, କହିଦେ ତ। ଭୂତ ଆଇଛେ, ଭୂତ, ଭୂତ। ଭୂତ ଆଇଛେ ସେ ବୋଲେ। ଆଉ ଚାଲ ଦେଖମା, ମିନି, ଚାଲ ଦେଖମା, ଏଦେ ଆଜି ଆମର ଘରେ ପିଆଜ କଟା ଚାଲିଛେ, ଆଉ ଏଠି ଟମାଟୋ କଟା ସରଲାନ, ଫିର୍ ଟିକେ ପିଆଜ କମ୍ ପଡଲା ତ ମିନି କାଟୁଛନ୍। ଆଉ ଏବେ କାଣା କରମୁ ଜାନିଛ? ଅଣ୍ଡା ଭାଜମୁ ଏବେ। ପୁରା ଏବେ ଅଣ୍ଡା ଭଜା ଖାଏମୁ ଏବେ। ଆଉ ଆମର ତ ଭାଇ ଗରିବ ଲୋକ୍ ହେ, ସେ ହିଟର ଅଛେ, ହିଟର ଥି ଆମେ କାମ ବୁଝାସୁଁ। ଦେଖ, ତେଲ ଦିଆ ନି ହେଇ। ଅଣ୍ଡା ବି ଅଛେ। ଏ ଦେ, ମାନ୍ୟତା କାନ୍ଦି କାନ୍ଦି ଆଇଲା ନ ଏ ଦେ। ଏ ବେଟା, କାଁ ଲାଗୋ? ଏ ବା, ସେ ଭିତରେ କାଁ ଢୁକୁଛେ ରେ? କାଁ କହୁଛେ? ଫାଟି ଯାଇଛେ। ଏ ଦେଖ, ଏବେ ତେଲ ଦିଆ ହଉଛେ, ଏବେ ଅଣ୍ଡା ଭାଜମୁ ଏବେ ଆମେ। ଅଣ୍ଡା ଭାଜିଲେ ଖାଇ କରି ମୁଇଁ ଡ୍ୟୁଟି ଯିମି। ଦିନ ବେଲେ ସାଙ୍ଗମାନେ, ମୁଇଁ ଦିନ ବେଲେ ଭିଡିଓ ବନାସି, ରାତି ହେଲେ ଡ୍ୟୁଟି ଯାଏସି। କାମ ନି କଲେ କେନ୍ତା କର୍ମା କହ? ସେଟା ଭଲ୍ ଥି ସାଫ୍ କର୍, ଭଲେ ସାଫ୍ କର୍। ହାଁ, ଭଲେ ସାଫ୍ କରବୁ, ନହେଲେ ମାର୍। ଚલો, ଫିର୍ ଦେଖମା, ଏଦେ ମାନ୍ୟତା କାଁ କରୁଛେ, ଖୁସ୍ ହେଇଯାଇଛେ, ଏ ଦେ, କାଣା କାଁ ଖୋଲୁଛେ। ଏ ବେଟା, ଏ ବୁଆ ଗୋ, ଏତ୍କି କପଡ଼ା କାରେ ରେ? ବୁଆ ଗୋ, ଆମର୍ ଘରେ ତ ପୁରା ମାର୍କେଟ ଅଛେ ରେ। ସେଟା କାଣା ଭାବଲୁ ଯେ ସେଟା ଉପର ଚଢୁଛୁ, ଭାଙ୍ଗି ଦବୁ କାଁ? ହାଁ? ଭାଙ୍ଗି ଦବୁ କାଁ ଗୋ? କାଁଟା ସେଟା? ହାଁ? କହ ଗୋ। ଏ ବେଗ ଟା ଭିତରେ କାଁ ଢୁକବା ରେ? ହଁ, ଢୁକି ଯା, ହଁ, ଭୂତ, ଭୂତ, ଭୂତ। ଏ ଭାଇ, ଭାଇ, ଏ ଭାଇ, ଏ ଭାଇ, ଏ ଭୂତ, ଭୂତ, ଏ ଭୂତ ହେଲା ର। ଏ, ଆମର ଘରେ ଗୋଟେ ଭୂତ ଆଇଛେ, ଦେଖ। ଏ, କେତେ ଭୂତ। ଏ ବା, ମତେ ଦିଶୁଛେ ରେ। ଆଉ ଦେଖ ସାଙ୍ଗମାନେ, ଏ ଟମାଟ ପଡବା ଏବେ, ପୁରା ଅଣ୍ଡା ଭଜା, ତାର ସାଙ୍ଗେ ଡାଲ ଭାତ ଆଉ ଶୁଖା ଭାତ। କାଁ ହେଲା ମତେ ଦେଖୁଛ? ହାଁ? କାଁ ହେଲା? ଯ ଦେଖ ତାକେ। ତ ସାଙ୍ଗମାନେ, ମୁଇଁ ଅଣ୍ଡାକେ ଭାଜି ଦଉଛେ। ମିନି ଯାଇଛେ ମାନ୍ୟତା କା ପାଖକେ। ଏନ୍ତା ଭାଜସନ୍ ନା, ଏନ୍ତା ଭାଜସନ୍। ତ ଫିର୍ ଏଟା ଭଜା ହେଇ ସାରଲେ ଟମାଟ ବି ଦମା, ଆଉ ଅଣ୍ଡାଟା ତ ସେନେ ଅଛେ। ଆମର ଭାଇ ଛୋଟିଆ ଗରିବ ଘରେ ଆମେ। ଫିର୍ ଏବେ ଫିର୍ ଦେଖ, ତାର ମମି କାଣା ତାକେ ଦଉଛେ ଲୁକେଇ କରି, ଆଁ? ଦେଖ, ମତେ ନି କହିକରି ଦଉଛନ୍, ଦେଖ। କାଁ, ଏ ବେଟା, ଫୁକା ଗୋଟେ ଫୁଲା ତ, କେନ୍ତା ଫୁଲାସ ଯେ? କେନ୍ତା? ଇଟା କେନ୍ତା ଚାବି ଦେଲା? ମାନେ ଆମର କଥା ଶୁନିକି ହସୁଛନ୍। ଏ, ଏ, ଏ। ହାଟ୍। ଆଉ ସାଙ୍ଗମାନେ, ମୁଇଁ ତ ଆଉ ଗୋଟେ ଦେଖେଇ ନାଇଁ ପାରଲି ତମକେ। ଚାଲ, ଆମର ଠେକୁଆକେ ଆଉ କଇଁଚକେ ଦେଖାମି। ହଁ, କଇଁଚ ଗୋଟେ ପାଇଛେ ମୁଇଁ। ଆଉ ଆମର ଠେକୁଆ ବି ଅଛେ ପୁରା। ଏ ଦେଖ, କଇଁଚଟା କାଇଁ ଗଲା? ଏ ଦେ, ଏନେ ଅଛେ କଇଁଚ। ପୁରା ହପ୍ତେ ହେଇଗଲାନ, ଏ ଭିତରେ ଅଛେ। ତାର ଫିର ଆଉ ଗୁଟେ ଦେଖାମି ଚାଲ, ଆମର ଠେକୁଆ। ଏଟା ମାନ୍ୟତାର ସାଇକଲ। ଏ ଦେ, ଏ ଚିକୁ, ଚିକୁ, ଚିକୁ। ଦେଖ, ଗେଲ୍ଲା ହଉଛେ, ଦେଖ, ମତେ ହାପୁଡ଼ି ଦେଇଛେ, ହଁ, ମୋର ଅଣ୍ଟା ନେ। ମୋର ହାତ କେ ବି ଖୁନ୍ ଭରି ଦେଇଛେ। ଏ ଦେ, ଆହୁରି ଗୁଟେ ଅଛେ ଚିକୁ, ଏ ଯେ ଭିତରେ ଅଛେ। କିଛି ବାହାରନି। ଦେଖଲ ଏବେ? ଫିର ଏବେ ଦେଖମା ଆମର ବାବୁର ଘର। ଚାଲ ଷ୍ଟାର୍ଟ କରମା। ଟେନ୍, ଟେନ୍, ଟେନ୍। ବାବୁ! ଅଛେ କାଁ ବାବୁ? କି ନିନ? ନିନ, ହେ ଦେଖ। ଏଇଟା ଆମର ବାବୁର ଘର ଏ। ସେ ଏକଲା ରହେସି। କିଛି ସାମାନ ନିନ। ମାନ୍ୟତା କେ ଦେଖ। କାଣା ଗୋ? ନା ବେଶୀ ହେସୁ, ତୁ ବେଶୀ ହେସୁ, ହଁ, ତୁ ବେଶୀ ହେସୁ, ତୁ। ଇଆଡ଼େ ପିଆଜ ପୋଡ଼ିଗଲାନ ରେ, ଏ ବୁଆ, ବିଡ଼ିଆ ଚକ୍କରରେ ମୋ ପିଆଜ ପୋଡ଼ିଗଲାନ। କେନ୍ତା କରମି, ପୋଡ଼ିଗଲା ଲାଗୁଛେ ସାଙ୍ଗମାନେ, ଦେଖ ନି ପୋଡ଼ି, ଓ, ମଜାକ କରୁଥିଲି। ହଁ। ଟମାଟୋ ଦେମା ଏବେ? ନି ଦିଆ ହବ କଲା, ଭାଜି ନି ହେଇ ତ ଟମାଟୋ କେନ୍ ଦିଆ ହବା ନା? ର, ର, ମାନ୍ୟତା କେନ ଅଛେ ଦେଖବ, ର। କେନ ଅଛେ? କେନ ଅଛେ ମାନ୍ୟତା? ଭିତରେ ଅଛେ କେଁ? ନିନ। କେନ୍ ଭିତରେ? ଗୋଦରେଜ ଭିତରେ ନି ଢୁକି ଯାଇ ତ? ହାଁ? ନିନ। ଏଇ ଗୋଟେ ବନ୍ଦ କର। କେନ୍ ଅଛେ? ଏନେ ବି ନିନ। ଆଉ କେନ୍ ରହେଲା ସାଙ୍ଗମାନେ? ର ଦେଖମା ନ। ଇଏ ଦେ, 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 କେନେ ଲୁକିଛେ ଦେ। ଉଠ, ଉଠ। ସାଙ୍ଗମାନେ ଦେଖିପାରିଲେ ମୋର୍ ଛୋଟିଆ ଗୋଟେ ବ୍ଲଗଟେ। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍ ସବସ୍କ୍ରାଇବ୍ କରିଦେବେ, ଠିକ୍ ଅଛି? ମତେ ଏତ୍କି ସପୋର୍ଟ କର ଯେ ମୁଇଁ ଆହୁରି ଭଲ୍ ଭଲ୍ ଭିଡ଼ିଓ ବନାମି, ଠିକ୍ ଅଛି? ବାଏ, ଜୟ ଜଗନ୍ନାଥ।